ସମକୁ ଜୁହାର, ଜୟ ମା ସମଲେଇ। ଆଏଜ୍ ଗୁଟେ ଫେର୍ ନୂଆ ଜାଗାକେ ଧରିକରି ପଲେଇ ଆଇଛେଁ ସବକୁ। ଆରୁ ମୁଇଁ ସ୍ୱାଗତ ସବକୁ, ଆଜି ଗୁଟେ ନୂଆ ଜାଗା ଦେଖାବି। ଆରୁ ଆପଣମାନଙ୍କୁ ଇଟା କ୍ୱେଶ୍ଚନ୍ଟା ରହେବା ଯେ ଇ ଜାଗାଟା କେନ ଅଛେ? ବହୁତ ଲୋକ୍ ଜାନିଥିବେ ଅବଶ୍ୟ, ଲେକିନ୍ ଦେଖାଯାଉ କେତେ ଲୋକ୍ ଜାନିଛନ୍, କେତେ ଲୋକ୍ ନାଇଁ ଜାନି। ଇଟା ଜାଗା ନିକେ ଆଏବାକେ ହେଲେ ପହେଲା ଆମକୁ ଦେଖୁଛନ୍ ବାଇକ୍ଟା କେନୁ ଅଛେ, ହେନୁ ତଲକେ ଆଏବାକେ ପଡ଼ବା, ଯେନୁ କି ବାଇକ୍ଟା ହେନୁ ତଲକେ ଆସି ନି ପାରେ, ହେନୁ ବାଇକ୍କେ ଅଟକେଇ କରି ତଲକେ ଆସବାକେ ପଡ଼ବା। ଏଛେନ୍ ମୁଇଁ ଆପଣଙ୍କୁ ଜାଗାଟା ଦେଖାବାକେ ଯାଉଛେଁ। ଦେଖୁନ୍, ଇନୁ ଗୁଟେ କିନି ଇଲେକ୍ଟ୍ରିକ୍ ପୋଲ୍ଟେ ପଡ଼ିଛେ ସିମେଣ୍ଟର, ଆରୁ ଇଥିରେ ହିଁ ଆପଣଙ୍କୁ ହେ ଜାଗାକେ ଅପୋଜିଟ୍ ସାଇଡ଼୍କେ ଯିବାର୍ ଲାଗି ହେଲେ ଇଟାକେ ୟୁଜ୍ କରବାକେ ପଡ଼ବା। ଆର୍ ଇନୁ ଦେଖିପାରୁଥିବେ ଭିଉଟା ଟିକେ ଅବଶ୍ୟ ଗଛ୍ ଲତା ହେଇଯାଇଛେ, ହେଥିର୍ ଲାଗି ହେନ୍ତା ଦିଶୁଛେ। ବଢ଼ିଆ କେନାଲଟେ ଅଛେ। ଇନୁ ଆସିକରି ଆପଣ ରିଫ୍ରେଶମେଣ୍ଟ ଲାଗି ଆସିକରି ଗାଧା ଗୁଧି କରିପାରବେ। ବେଷ୍ଟ ଅଛେ ସଣ୍ଡେ ଦିନ ଲାଗି, ଫ୍ୟାମିଲି ଧରିକରି ବି ଆସଲେ ଚଲବା। ଆର୍ ଛୁଆମାନକର୍ ଲାଗି ତ ପୁରା ସୁଇଟେବଲ୍ ଜାଗା ଏ। ଆରୁ ଘାଏ ଆସୁନ୍, ଇନକେ ଭିଜିଟ୍ କରୁନ୍। ଆଉ ଇଟା କେନ୍ ଜାଗା ଏ ଆପଣମାନେ କମେଣ୍ଟ ଥି ବତଉନ୍, ନାଇଁ ତ ନାଇଁ ମୁଇଁ କାଲିକା କମେଣ୍ଟ ଥି ଇତାର୍ ଆଡ୍ରେସଟା DM କରିଦେବି। ଆର୍ ଦେଖିଦଉନ୍ କେତେ ମସ୍ତ ଅଛେ, ପାନି ବି ଜହ ନାଇନ, ଆଁଠେ ଲେଖା ପାଏନ୍ ଅଛେ। ଛୁଆମାନେ ବି ଆରାମସେ ଇନୁ ଗାଧି ପାରବେ, ରିଫ୍ରେଶମେଣ୍ଟ ଲାଗି ବେଷ୍ଟ ଅଛେ ଜାଗାଟା। ଘାଏ ଜରୁର କେନୁ ଅଛେ, ଆପଣମାନେ କମେଣ୍ଟ ଥି ଜନାବେ। ମୁଇଁ ସବକର୍ କମେଣ୍ଟ ପଢ଼ବି, ଯେ ଆଜ୍ଞା ରାଇଟ୍ କହେବେ ସେମାନେ ତ ଠିକ୍ ହି ଆନ୍। ଦେଖାଯାଉ କେନ୍ ଆଜ୍ଞା ମାନେ ଜାନିଛନ୍ ଆଉ କେନ୍ ଭାଇ ଦାଦା ମାନେ ସବେ ଜାନିଛନ୍, ଆପଣ କାଇଣ୍ଡଲି ଜନାବେ।